So hello guys, welcome back to ମୋର ଗୋଟେ ମିନି ଭ୍ଲଗ୍। ସୋ ଗାଇସ୍, ଆଜିକା ଯାଉଛୁ ମୋର୍ ମାମୁ ଘର୍, ତ ହୁର୍ସି ମତେ ଛାଡ଼ବାର୍ ଲାଗି ଯାଉଛେ। ତାର୍ ବାଦ ତ ଫାଇନାଲି ଆମେ ଲବଙ୍ଗ ଲତା କେତେ କିଣି ପକାସୁଁ। ତାର୍ ବାଦ ତ ଫାଇନାଲି ଆମେ ଗୋଟେ ସେଲୁନ୍ ଗୁଟକେ ଆଇଲୁ, କାଁ ହେଲା ଯେ ମୋର୍ ସାଙ୍ଗେ ମୋର୍ ଦାଦା ଗୋଟେ ବି ଯାଉଛେ, ଆର୍ ବାଲ୍ ବି କୁଟେ ହେବା। ତାର୍ ବାଦ ତ ଫାଇନାଲି ମତେ ହୁର୍ସି ମୋର୍ ବଡ଼ ମା ଘର୍ ନେ ଛାଡ଼ି ଦେଲା ଆର୍ ଗଲା, କାଁ ହେଲା ଯେ କି ରାତି ଟ୍ରେନ୍ ବଗବାର ଅଛେ ବେଲେ। ତାର୍ ବାଦ ତ ଫାଇନାଲି ରାତି ହେଇଥିସି ବେଲେ ମୋର୍ ବଡ଼ ମା ଘର୍ ଖାନା ରାନ୍ଧି ଦେଇଛେ ବେଲେ ଦୁଇ ଭାଇ ଖାଇ ପକାସୁଁ। A few moments later. ତାର୍ ବାଦ ତ ଫାଇନାଲି ରାତି 4 ବାଜିଥିସି ନେ ବେଲେ ଆମେ ଉଠିକରି ବରସ୍ କରି ପକାସୁଁ। ତାର୍ ବାଦ ତ ଫାଇନାଲି ମୋର୍ ବଡ଼ ମା ଘର୍ ଚା ବନେଇ ଦେଲେ ବେଲେ ଟିକେ ପିଇ ପକାସୁଁ। ତାର୍ ବାଦ ତ ଫାଇନାଲି ମତେ ଆର୍ ମୋର୍ ଦାଦାକେ ମୋର୍ ବବା ଛାଡ଼ି ଯାଉଛେ ଷ୍ଟେସନ୍ କେ। ତାର୍ ବାଦ ତ ଫାଇନାଲି ଆମେ ଟିଟଲାଗଡ଼ କେ ବି ପହଞ୍ଚି ଗଲୁ, ଟିକେଟ ବି ଟା କଟୁଛୁ। ତାର୍ ବାଦ ତ ଫାଇନାଲି ଆମେ ଟ୍ରେନ୍ ରେ ବି ବଗି ପକାଲୁ, ଟ୍ରେନ୍ ବି ଖାଲି ଥିଲା। ତ ଫାଇନାଲି ଗାଇସ୍, ସକାଲୁ କିଛି ନାଇଁ ଖାଇଥିଲେ ବେଲେ ଫାଇନାଲି ଟ୍ରେନ୍ ରେ ଇଡଲି କେତେଟା ମାଗିକରି ଖାଇ ପକାସୁଁ। ତାର୍ ବାଦ ତ ଫାଇନାଲି ପପୁ ଦା ଆର୍ ମୁଇଁ ପହଞ୍ଚି ଗଲୁ, ଯେନ୍ତା କି ଦୁର୍ଗ।